ତ ଆମେ ଚାଲନୁ ଗାଡ଼ି ଜଟଗଡ଼। ପହଞ୍ଚି ଗଲୁ। ପହଞ୍ଚି ଗଲୁ ଆମେ ଜଟଗଡ଼। ତ ଚାଲ ମୋର ସାଙ୍ଗେ ଜଟଗଡ଼। ତ ହ୍ୟାଲୋ ଫ୍ରେଣ୍ଡ, ମୁଇଁ ଭୀଷ୍ମ, ଫେର୍ ଗୁଟେ ଭିଡିଓରେ ଆପଣମାନକେ ସବକେ ସ୍ୱାଗତ କରୁଛେଁ। ତ ଗୁଡ୍ ମର୍ଣ୍ଣିଂ ସକାଲ ସକାଲେ। ତ ସକାଲେ ମୁଇଁ ଏଇଟା ଛତ୍କେ ଆଇଲି ଆଉ ଭିଡିଓଟା ବନଉଛେଁ। ତ ଆଜ୍ ମୁଇଁ ଆମର୍ ଗାଁ ଯିମି ନା, ମୋର୍ ଭେନେ ଘରୁ। ଏଥିଲାଗି ବେଲେ 7-8 ଦିନ ହେଇଗଲା ନାଇନ ଆଏବାଟା। ତ ଆଜକା ମୁଇଁ ଯିମି, ତ ମୋର୍ ଇ ଭିଡିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖ, ମୁଇଁ କେନ୍ତା କିନା ଯିମି ଯେ ସେଟା। ତ ଯେନ୍ ମାନେ ଭିଡିଓକେ ନୂଆ କରି ଦେଖୁଛ, ତ ସେମାନକେ ଗୁଟେ ରିକ୍ୱେଷ୍ଟ, ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ପ୍ରେସ୍ କରିଦେବ, କେନ୍ଥିଲାଗି ବେଲେ ମୁଇଁ ଯେବେ ଭିଡିଓ ଛାଡ଼ମି ଆପଣମାନଙ୍କର ଲାଗି ଯାଇ ପାରବା ନୋଟିଫିକେସନରେ। ତ ଭିଡିଓଟାକେ ଦେଖନ୍ ଆଗକେ। ଏବେ ଗାଧେଇ ଯିମି, ଗାଧେଇ ଯିମି ବେଲେ ହୋ ଗାଧବାକେ ତ ପଡ଼ବା ଯେହେତୁ, ତ ମୁଇଁ ଏବେ ଗାଧେଇ ଯାସି। ଗାଧେଇକିନା ବେଲେ ଆଜି ଯିମି ନା ବୋଲିକିନା କିଛି ସବୁଆଡ଼େ ଟିକେ ବୁଲି ବୁଲା ଯିମି, ବୁଲି ଯିମି ବେଲେ କାହା କାହା ସାଙ୍ଗସାଥିକେ ଭେଟମି। ତ ମୁଇଁ ଏବେ ଗାଧେଇ ଯାସି, ତାପରେ ଫେର୍ ଭେଟୁଛେଁ। ତ ଫ୍ରେଣ୍ଡ, ମୁଇଁ ଏବେ ଯାଉଛେଁ ଗାଧି, ଗାଧି ଯାଉଛେଁ ମୁଇଁ ଏବେ। ତ ଚାଲ, ମୁଇଁ ଗାଧି ଯାଉଛେଁ, ମୋର୍ ସାଙ୍ଗେ ସାଙ୍ଗେ ଚାଲ। ତ ମୁଇଁ ଆସଲି, ଇନ ଗାଧମି। ତ ଗାଧବି ହୋ, ଜଲଦି ଯିବାର ଅଛେ ଗାଁକେ। ଗାଁକେ ଯିବାର ଲାଗି ବି ବହୁତ ଇଚ୍ଛା ହଉଛେ ଯିବାର ଲାଗି। ଗାଁକେ ଯିବାଟା ବି ଗୁଟେ ଖୁସ୍ ଲାଗ୍ସି, ମତେ ତ ଏକ୍ସାଇଟମେଣ୍ଟ ଲାଗୁଛେ, କେନ୍ଥି ଲାଗି ବେଲେ 5-6 ଦିନ ପରେ ଗାଁକେ ଯିମି, ତ ଖୁସ୍ ବି ଲାଗୁଛେ। ଇନ ବୁଲବାଟା ଛାଡ଼ିକିନା ହେନକେ ଯାଉଛେଁ, ତ ଗାଁଟା ଗାଁ, ଗାଁରେ ବି ବହୁତ ମଜା ଥିବା ହୋ, ସାଙ୍ଗସାଥି ଅଛନ୍ ଖେଲା ବୁଲା କରବା ଲାଗି। ତ ହେନ ବି ଏବେ ଦଶହରାର ମାହୋଲ ଚାଲୁଛେ, ଡାଲଖେଇ ଯେନ୍ଟା କହେସୁଁ, ଭେଜିତା, ତ ସେଥିର୍ ବି ମାହୋଲ ଚାଲୁଛେ, ସେନ ବି ଭଲ୍ ଲାଗ୍ବା। ତ ହେଥିର୍ ଲାଗି ମୁଇଁ ବି ଜଲଦି ଯିବାକେ ଚାହୁଁଛେଁ, ମୁଇଁ ଜଲଦି ଘର୍ ଭାଗ୍ମି। ତ ଗାଧସି, ତାପରେ ଫେର୍ ଭେଟୁଛେଁ। ଇଟା ଭିତରକେ ଆଇଲି, ମତେ ଯେହେତୁ ମଟରକେ ଅନ୍ କରବାକେ ପଡ଼ବା, ତ ମୁଇଁ ଇଟା ମଟର ଅନ୍ କରିଦେସି। ତ ମଟରଟା ଅନ୍ ହେଇଗଲା। ଚାଲ, ଏବେ ମୁଇଁ ଗାଧୁଛେଁ, ତ ଗାଧବା ତକ୍ ଭିଡିଓରେ ଥାନ୍। ତ ଯେନ୍ ମାନେ ଭିଡିଓ ଦେଖୁଛ, ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ସବସ୍କ୍ରାଇବ୍ କରବାକେ ନାଇଁ ଭୁଲ ହୋ, ଯେହେତୁ ମୋର୍ ନେ ସବସ୍କ୍ରାଇବ୍ କମ୍ ଅଛେ, ସବସ୍କ୍ରାଇବର କମ୍ ଅଛନ୍। ତ ମୁଇଁ ଏବେ ଗାଧେଇକିନା ଘର୍ ଏଲି, ଏବେ ବାହାରସି, ପ୍ୟାଣ୍ଟ ସାର୍ଟ ପିନ୍ଧସି। ତ ପ୍ୟାଣ୍ଟ ସାର୍ଟ ପିନ୍ଧସି, ମୁଇଁ ବାହାରସି। ବାହାରଲି, ଭଞ୍ଜା ଏଇଟା। ତ ଆମେ ଚାଲନୁ ଗାଡ଼ି ଜଟଗଡ଼। ପହଞ୍ଚି ଗଲୁ। ପହଞ୍ଚି ଗଲୁ ଆମେ ଜଟଗଡ଼। ତ ଚାଲ ମୋର୍ ସାଙ୍ଗେ ଜଟଗଡ଼। ବାହାରୁଛେ ଏଇଟା ଘର। ଗଲି ନା ହୋ। ତ ପହଞ୍ଚି ଗଲି। ଏବେ ମୁଇଁ ମୁହଁ କାନ୍ ଧୋଇଛେ, ମୁହଁ ଧୋଇ ସାରଲା ପରେ ଖାନା ଖୁନି ଖାଇମି। ତ ଏ ଭିଡିଓଟା ଏତ୍କି ଏକା ଥିଲା ନା ହୋ, ଜାଦା ନାଇଁ କରୁ ନା, କାଏଁ ଲାଗି ବୋଇଲେ ଏବେ ତ ମୁଇଁ ଆଇଲି ଯେ ଶୁଇଦେମି, ରାଏତ୍ ହେଇଯିବା। ତ ହେଥିଲାଗି ଭିଡିଓଟା ଏତ୍କି ଏକା ଥିଲା। ମୁଇଁ ଭୀଷ୍ମ ଫେର୍ ଗୁଟେ ଭିଡିଓ ଥି ଭେଟ୍ ପଡ଼ମି। ତ ହେତ୍କି ବେଲେ ତକ୍ ଆପଣମାନେ ସଭେ ଖୁସିରେ ଥାନ୍, ଭଲରେ ଥାନ୍। ଫେର୍ ଗୁଟେ ଭିଡିଓରେ ଫେର୍ ଭେଟମି। ତ ହେତ୍କି ବେଲେ ତକ୍ ବାଏ।